ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଏବେ ନିକେ ଏବେ 9:30 ବାଜିଛେ, ଆଉ ମୋର୍ ଆଜି ସବୁ କାମ୍ ଧାମ୍ ସବୁ ସାରଲିନ। ଆଉ ଆଜି ନିକେ ମୁଇଁ ଡକ୍ଟର ନିକେ ଟିକେ ଯିବା ଯାଉଛେଁ, ହେଟା ବାହାରଲିନ, ନମ୍ବର ବି ସକାଲୁ କରା ହେଲାନ। ବେଲେ ନିକେ ଜାନିଛନ୍ ମୋର୍ ପ୍ରୋବ୍ଲେମ୍ କାଣା ଅଛେ ଯେ ନିକେ ମୁଇଁ 2 ମାସ୍ ହେଲାନ ପିରିୟଡ଼ ନି ହେବାର୍ ତାଲି। ସେ ଦଶହରା ମାସ ଯେନ୍ଟା ମୁଇଁ ଇଞ୍ଜେକ୍ସନ୍ ମେଡ଼ିସିନ୍ ଯେନ୍ ଖାଇଥିଲି ନି ବୋଲୁଥିଲି, ହେତେ ଦିନୁ ନିଟା ହେବାର୍ ତାଲି ଯେ ନିକେ ଆଜି ଆସି ଡକ୍ଟର ନିକେ ଟିକେ ଦେଖାମି ବୋଲଛେଁ, ଯେନ୍ଟା କି ମୁଇଁ ମୋର୍ ଡକ୍ଟର ଦେଖସନ୍, ଇସା ଟାଇମ୍ରୁ ମୁଇଁ ଦେଖାସି। ବେଲେ ସୁଭାଷ ଦାସ ଆଜ୍ଞା, ତାଙ୍କର୍ ନି ଟିକେ ଦେଖାମି ଯାଉଛେଁ, କାଣା ସେ କାଣା ବୋଲୁଛନ୍ ବୋଲିକିରି ହେଟା ଭାବଲି। ଆଉ ନମ୍ବର ଗୁଟେ କରେଇଛେଁ ହେଟା। ଆଉ ଏବେ ଏଟା ବାହାରଲିନ 6 ବଜେ, ନମ୍ବର ପୁରା 40 କେତେ ନମ୍ବର ଅଛେ, ଆଉ 9 ବଜେ ଆସବାର୍ ଲାଗି କହିଛନ୍। ବେଲେ ମୁଇଁ 9:30 ହେଲାନ, 10 ପାଖାପାଖି ଟିକେ ଯିମି ବୋଲଛେଁ। ଆଉ ଦେଖୁଁ କାଁ ବୋଲଛନ୍ ଇ ଆଜ୍ଞା ଯେ, ମତେ ତ ଏତେ ଟେନସନ୍ ହେଲାନ ଯେନି କହୁନ। ବେଲେ ଟିକେ ଆଜିକାଲି କାହାକେ ବିଶ୍ୱାସ କରମେ, କାହାକେ କାଣା ଯେନି କିଛି ବି ଆଉ ସତ୍ ନାଇଁ ଲାଗ୍ବାର୍ ନ। ବେଲେ ସେଥିର୍ ଲାଗି ଏଇଟା ବାହାରଲିନ ଯିବାର୍ ଲାଗି। ଇ ଶାଢ଼ୀ ଏଇଟା ବାହାରେ ଥିଲା, ଦିୱାଲୀ ଦିନେ ପିନ୍ଧିଥିଲି, ସେଥିର୍ ଲାଗି ପିନ୍ଧିଦେସି ବୋଇଲି, କାଚି କୁଚା ଦେମି ବୋଲିକିରି। ଆଉ ଚାଲୁନ୍, ମୁଇଁ ଡକ୍ଟର ନୁ ଆଏସି, ଆଉ କାଣା କାଣା ବୋଲବେ ଯେ ନିକେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ କାଣା ହେବା ଯେ କିଏ ଜାନେ ଆଜି ମୋର୍। ଦୁଇଟା ଡକ୍ଟର ନେ ଦେଖେଇଥିଲି ଆଗରୁ, ଗାଇନିକ୍ ଡକ୍ଟର ଯେନ୍ଟା, ଆଉ ବିକାଶରେ ବି ଦେଖେଇଥିଲି, ଆଉ ନିକେ ଏଇଟା ପାଣ୍ଡେ ଆଜ୍ଞା ନେ ବି ଦେଖେଇଥିଲି। ବେଲେ ଦୁହି ରିପୋର୍ଟ ପୁରାପୁରି ଅଲଗା ଅଛେ। ବେଲେ ସେଥିର୍ ଲାଗି ଆଜି ଦେଖାମି, ଆଜି ଡକ୍ଟର ଯାହା ବୋଲବେ ନିକେ ସେଟା ହେବା। ବେଲେ 1 1 ବେଲେ ଅଛେ, ବେଲେ ଆଉ ଗୁଟେ ଇହାଦେ କାର୍ ସାଙ୍ଗେ କାଣା ମିଶବା ଯେ ଦେଖୁଁ। ବେଲେ ନିକେ ଚାଲୁନ୍, ଆଉ ଏଟା ମୁଇଁ ଫାଇଲ୍ ମାନେ ସବୁ ଧରଲିନ, ଛୁଆମାନେ ଯାଇଛନ୍ ସ୍କୁଲ, ଆଉ ଆଜି ଅଛେ ଅଏଁଲା ନୂଆମି, ଦେଖେଇକରି ଜଲ୍ଦି ହେଟା ପଲେଇ ଆସ୍ମି ବି। ଯେନ୍ ସେ ନାନୀ ଠିଆ ଅଛନ୍। ହଁ, ପାଟି କଲେ ତ ପୁରା ଆସ୍ତେ। ଏଇଟା ମୁଇଁ ଦେଖେଇ ଦୁଖା କରି ଘରକେ ଏଇଟା ଫିରୁଛେଁ ଏଇଟା। ଆଉ ଆଜି ଅଛେ ଅଏଁଲା ନବମୀ, ଆଉ ଅଏଁଲା ନବମୀରେ ନିକେ ହେଟା ମନ୍ଦିର୍ ଟିକେ ବି ଯିମୁ। ବେଲେ 12:30, 1 ବଜେ ଆଡ଼େ ଯିମୁ ଯେ ନିକେ ଟିକେ ଖାଲି ଥିସନ୍। ସକାଲେ ବି ଭିଡ଼ ଥିବେ, ଉପର ବେଲେ ତ ବହୁତ ଭିଡ଼ ଥିବେ। ବେଲେ ଆମର୍ ପ୍ୟାଲେସ୍ ଲାଇନ୍, ଆମର୍ ଦୁର୍ଗା ମଣ୍ଡପ ବୋଲଛେଁ, ଆମର୍ ରାଧାକୃଷ୍ଣ ମନ୍ଦିର୍ ଯେନ୍କେ, ସେନ୍କେ ଯିମୁ, ରନ୍ଧାବଢ଼ା ଟିକେ ସାରି ସୁରା କରି। ତାପରେ ଏଇଟା ମୁଇଁ ଦେଖେଇ ଦୁଖା କରି ପଲେଇ ଆସ୍ଲିନ। ଆଉ ଦେଖୁନ୍ କେତେ ତୁନ୍ ଶାଗ୍ ଏଟା ଆନିଛନ୍ ଆଜି। ବେଲେ ନିକେ ଏଟା ତୁନ୍ ଶାଗ୍ ରଖା ରୁଖି କରିକିରି ରନ୍ଧା ବଢ଼ା ଷ୍ଟାର୍ଟ କର୍ମୁ। ଆଜି ତ ସବୁ ଅରୁଆ ରନ୍ଧା ହେବା। ଆଉ ଅଏଁଲା ନବମୀ ଅଛେ ବେଲେ ନିକେ ଏଟା ପଞ୍ଚକ ଷ୍ଟାର୍ଟ ହେଇଗଲାନ। ଆଉ ଏଟା ନିକେ 5 ଦିନ୍ଟେ ଏଟା ଅରୁଆ ରନ୍ଧା ବଢ଼ା ହେବା ଖାନା ପିନା ସବୁ। ଆଉ ଭଲ୍ ଲାଗ୍ସି ଅରୁଆ ଖାଇବାର୍ ଲାଗି। ତାପରେ ଆଗ୍କେ ଗୁରୁବାର ଆସୁଛେ। ରନ୍ଧା ବଢ଼ାରେ ଦେଖୁନ୍, ଆଉ ଅରୁଆ ଭାତ୍ ସାଙ୍ଗେ ଯେନ୍ଟା କି ନି ଖାଇଲେ ନି ଚଲିପାରୁ ଆମେ ବଲାଙ୍ଗିରିଆ ମାନେ। ବେଲେ ନିକେ ଇଟା ଦେଖୁନ୍ ଆମିଲ୍ ରନ୍ଧା ହେଇଛେ ଇଟା ପୁରା ହାଁଡ଼େ, ଆଉ ନିକେ ଇଟା ଭାଜି ଶାଗ୍ ଆଉ ଘାଣ୍ଟ ତରକାରୀ, ଯେନ୍ଟା କି ଆମର୍ କମନ୍ ସବୁଦିନ୍ ହେଟା ଏକା ହେସି। ଆଉ ଦାଏଲ୍ ବସା ହେଇଛେ, ଦାଏଲ୍ ନୁହେଁ ହୁଏ ତାଲି। ଆଉ ଇଟା ତ ଆଉ କାଣା ହେଟା ଭଜା ଭୁଜି ଟିକେ କାଣା ଭାଜ୍ମୁ ହେଟା। ବେଲେ ଇଟା ଆଜି ନିକେ ସେ ଚନା, ତିଆସି ଚନା ଥିଲା ଯେ ନିକେ ଚନା ମାନଙ୍କୁ କିରା ଲାଗି ଯାଇଛନ୍ ଯେ ନିକେ ଚନା ନି ଦେଇଥିଲେ। ତିଆସି ଚନା ଟିକେ ଦେଲେ ନିକେ ଭଲ୍ ଲାଗ୍ସି ଆଉ ବହୁତ୍ ଟେଷ୍ଟ ଲାଗ୍ସି। ଆଉ ଇଟା ଦେଖୁନ୍, ଇଟା ଅରୁଆ ଭାତ୍, ଇଟା ଇଆଡ଼େ ବସା ହେଲାନ। ରନ୍ଧା ବଢ଼ା ସରଲା ପରେ ଇଟା ଆମେ ମନ୍ଦିର୍କେ ପଲେଇ ଆସିଛୁଁ। ମନ୍ଦିର୍କେ ଆସ୍ଲା ପରେ ଦେଖୁନ୍ ମହାପ୍ରଭୁ, ଆପଣମାନେ ବି ଦର୍ଶନ କରିଦଉନ୍, ଯେନ୍ମାନେ ତ ସମସ୍ତେ ଦର୍ଶନ କରିଥିବେ ଏକା କାଲି। ଆଉ କେତେ ସୁନ୍ଦର ଦିଶୁଛନ୍ ରାଧା କୃଷ୍ଣ। ତାପରେ ରାଧା ପାଦ ଦର୍ଶନ ଅଛେ ଆଜି, ବହୁତ ପୁଣ୍ୟ ମିଲସି ଆଜିର୍ ଦିନେ ରାଧାଙ୍କର ପାଦ ଦର୍ଶନ କରେ ବୋଲସନ୍। ଆଉ ଏଇଟା ତ ଯେନ୍ଟା ହବିଷ କରୁଛନ୍ ସମସ୍ତେ ଏଇଟା ମାସ ଯାକ। ଆମର ନାନୀ ଦେଖୁନ୍, ଏଇଟା ପୁରା ମେନ୍, ସେ ପୁରା ଆମର ଏଇ ମନ୍ଦିରର। ଆଉ ବହୁତ ପୂଜା ପାଠ କରସନ୍। ଆଉ ଏଇଟା ଫେର୍ ଘରକେ ଏଇଟା ଯାଉଛେନ। ଆଉ ଏଇଟା ମନ୍ଦିର୍ ଯେନ୍ ଯାଇଥିଲୁ ରାଧାକୃଷ୍ଣ ମନ୍ଦିର୍, ସେନୁ ଏଇଟା ଫେର୍ ଏଇଟା ମାମୁନର ଟିକଲି ନି ଥାଇ ଆର୍ କ୍ଲିପ୍ ତାର୍ ଲାଗି ହେଟା ଆନିଛେଁ। ଆଉ ଲାଇନର୍ ଗୋଟେ ଶସ୍ତିଆଟା ହେଟା ଆନିଛେଁ। ବେଲେ ନିକେ ଶୁଖି ଯାଏସି ଭଲଟା ମାନେ ଆନଲେ ବେଲେ ଜଷ୍ଟ କେତେବେଳେ କେନ୍ତା ଇଚ୍ଛା ଲାଗଲେ ଟିକେ ଲଗାବାର୍ ଲାଗି। ଆଉ ମାମୁନ୍ ବି ସ୍କୁଲରୁ ଆସ୍ଲାନ। ଆଉ ହେଟା ଫେର୍ ଇହାଦେ ଗାଧି ଗଲାନ, ହେଟା ଯାଉଛେଁ ହେଟା ଗୁଧାମି। ଆଉ ଆଜି ତ ଅଏଁଲା ନବମୀ ଅଛେ, ଆଜି ସବୁ ପୁରା ଅରୁଆ ଖାନା। ଆଜି ବଢ଼ିଆ ଜିନିଷଟେ ବନେଇଛେଁ। ଆଉ ଏଇଟା ଦେଖୁନ୍, ଏଇଟା କଷ୍ଟାର୍ଡ଼। ସବୁ ଯେତେ ବି କଦଲୀ, ସେଉ, ସବୁ ଡାଲିମ୍ ଥିଲା, ସବୁ ଶୁଖି ଶୁଖା କରି ନିକେ ସବୁ ପୁରା ଅସ୍କଟ ହେଇଯାଉଥିଲା। ବେଲେ କଷ୍ଟାର୍ଡ଼ ଟିକେ ହେଲେ ବନେଇ ଦେସିଁ ବୋଇଲି। ଆଉ ଏଇଟା ନିକେ ବିନା ଚିନି ବାଲା, ଏଇଟା ଚିନି ନି ଦେଇ ପଛେ ଚିନି ଦେଲି। ଆମେ ଦୁଇ ପହରୁ ବନେଇକରି ଏକା ରଖିଦେଇଥିଲି ନ। ବେଲେ ଆମର୍ ଘରେ କେତେ ବ୍ଲାକ୍ କଫି ପିଉଛନ୍ ଦେଖୁନ୍ ସମସ୍ତେ ଲାଇ ପାଟି କରି। ଆଉ ଏଇଟା ତାଙ୍କର୍ ଲାଗି ଏଇଟା ରଖିଦେଇଛେଁ। ଆଉ ଏଇଟା ତଲକେ ନେଇକରି ଯିମି। ଆଉ ସବୁ ଇ କାଣା, ଇ ଯେନ୍ ସେଉ ମାନେ ସବୁ ଯେନ୍ ଆପଲ୍ କଟା ହେଇଛେ କି ନି, ସବୁ ଟିକେ ବଡ଼ ବଡ଼ ସାଇଜ୍ର କାଟି ଦେଇଛେଁ, ଟିକେ ଆର୍ ଟିକେ ସାନ୍ କରବାର୍ କଥା। ଆଉ ତାର୍ ସେ ଛାଲି ବି ଛଡ଼େଇ କରି ବି ଦେସୁଁ, ବାକି ଏଟା ନିକେ ମୁଇଁ କାଣା କେନ୍ ସୁରେ କାଟଲି ଯେ ନିକେ କେଜାନେ, ମୁଇଁ ବି ଭାବି ବି ନି ପାରବାର୍, ପଛେ ସୋର୍ କଲି। ବେଲେ ନିକେ ହଁ, ଚଲବା, ହେନ୍ତେ ହିଁ ବି ଭଲ୍ ଲାଗ୍ସି ନ ଏଇଟା। କଷ୍ଟାର୍ଡ଼ ତ ସମସ୍ତଙ୍କୁ ହିଁ ପସନ୍ଦ, ଆଉ ଥଣ୍ଡା ଥଣ୍ଡା ପସନ୍ଦ, ହେଥିର୍ଲାଗି ମୁଇଁ ଦ୍ୱିପହରୁ ବନେଇ ଦେଇଥିଲି। ଆଉ ଏବେ ଏଇଟା ସବୁ ପନିପରିବା ବୋଲଛେଁ, ସରି, ଏଇଟା ସବୁ ଫ୍ରୁଟ୍ସ ମାନେ ସବୁ ଦେଇ ଦଉଛେଁ। ଇହାଦେ ଏଇଟା ଗଛ୍ ମାନଙ୍କୁ ପାଏନ୍ ଟିକେ ଦେଲି ସବୁ। ଇହାଦେ ପାଏନ୍ ନି ଥାଇ ଉପରେ, ସନ୍ଧ୍ୟାରେ ଦେସି ନି ହେଲେ। ଏବେ ପାଏନ୍ ଆସ୍ଲା, ନଦୀରୁ ପାଏନ୍ ଯେ ନିକେ ଗଛ୍ ଖୁବ୍ ଯତନ୍ କରି ନି ହେବାର୍ ନ। କାଲ୍‌କେ ଟିକେ ନର୍ସରୀ ଫେର୍ ଘାଏ ଯିମି, ଆଉ ଗଛ୍ ଗୁଛା ଟିକେ ଆନିକରି ଆଇମି ଫେର୍। ଗମଲା ମାନେ ସବୁ ଖାଲି ପଡ଼ିଛି। ଘର୍ ଦୁଆର୍ ମେଲା ହେଇଛେ ତାହେଲେ। ଆଜି ନିକେ ହେଟା ଡକ୍ଟର ନୁ ଆସ୍ଲି, ଆଉ ଡକ୍ଟର ବଏଲେ କି ବେକାର ଜିନିଷ୍ ହେ, ହେନ୍ତା ୟୁଟରସ୍ କେବେ ହେନ୍ତା ବୋଲେ, ହେନ୍ତା ଫୁଲା ଫୁଲି କିଛି ବି ନି ହେ, କିଛି ଅସୁବିଧା ନି ହେ ବଏଲେ। ସବୁ ରିପୋର୍ଟ ଦେଖିଲେ, ମୁଇଁ ତ ଅଲ୍ଟ୍ରାସାଉଣ୍ଡ ବି କରୁ ବଏଲି ଯେ ନିକେ ବିଲକୁଲ ବି ନାଇଁ ବଏଲେ, କିଛି ବି ଜରୁରତ ନାଇଁ ହୁଏ, ହେନ୍ତା କିଛି ନାଇଁ ହୁଏ। ଯଦି କିଛି ପିରିୟଡ଼୍ସ କିଛି ପ୍ରୋବ୍ଲେମ୍ ନି ହୁଏ, ବେଶୀ ଟିକେ ବ୍ଲିଡ଼ିଂ ହେଲା କି ଅଲଗା କିଛି ପ୍ରୋବ୍ଲେମ୍ ହେଲା, ସେଟା ଯଦି ପ୍ରୋବ୍ଲେମ୍ ହେଲା ବଏଲେ ଯାଇକରି ହେନ୍ତା କିଛି ସମ୍ଭାବନା ଥିସି, ଆଉ କିଛି ଯଦି ଅସୁବିଧା ନି ନ ବଏଲେ ନିକେ କିଛି ବି ନି ହେଇଥିବା ବଏଲେ। ଆଉ ନିକେ ମୁଇଁ ଯେନ୍ଟା କି, 2 ମାସ୍ ହେଇଗଲାନ, 2-2.5 ମାସ୍ ପାଖାପାଖି ହେଇଗଲାନ ଯେନ୍ ନାଇଁ ହେବା, ସେଥିର୍ଲାଗି ମେଡ଼ିସିନ୍ ଦେଇଛନ୍। ହେଟା ମେଡ଼ିସିନ୍ ଦେଇଛନ୍ ବେଲେ 3 ଦିନ୍ର ମେଡ଼ିସିନ୍ ସେଟା, 7 ଦିନ୍ ପରେ ଦେଖ। ଆଉ ଯଦି ବେଲେ ଏନ୍ତା ହାଇ ପାୱାର ଇଞ୍ଜେକ୍ସନ୍ ଯେନ୍ ନେଇଥିଲି, ପିରିୟଡ଼୍ସ ବନ୍ଦ କରବାରଟା, ତ ସେଟା 12 ମାସ୍ ତକ୍ ବି ନାଇଁ ହନ୍ ପରେ। ବେଲେ ନିକେ ସେଟା, ବେଲେ ଇ ମେଡ଼ିସିନ୍ର ବି କିଛି ଗ୍ୟାରେଣ୍ଟି ନାଇଁ, ଯେହେତୁ ଏଇଟା ଟିକେ ଲୋ ପାୱାର ମେଡ଼ିସିନ୍ ଦିଆହେଇଛେ। ବେଲେ ଏଇଟା ଖାଇ ଦେଖ ବଏଲେ, ଯଦି ହେଇଯିବା ତ ଭଲ୍ କଥା, ନି ହେବା ବେଲେ ଫେର୍ 10 ଦିନ୍ ପରେ ଆସ୍ଲେ ଫେର୍ ଅଲଗା ମେଡ଼ିସିନ୍ ଚେଞ୍ଜ କର୍ମା ବଏଲେ। ବେଲେ ଦେଖୁନ୍ କେତେ ମୁଇଁ ମୋଟା ହେଇଗଲି ପୁରା 2 ମାସେ ପୁରା। ଏତେ ଖତରନାକ ମେଡ଼ିସିନ୍ ଟ୍ୟାବଲେଟ୍ ଖାଇଛେଁ, ପ୍ଲସ୍ ଇଞ୍ଜେକ୍ସନ୍ ବି ନେଇଛେଁ, ଡବଲ୍ ଡୋଜ୍ ହେଇଗଲା କିନି, ବେଲେ ପୁରାପୁରି ବହୁତ ଅସୁବିଧା କରୁଛେ ପୁରା। ଦିହି ମୁଡ଼୍ ଏନ୍ତା ପେନ୍, ଏନ୍ତା ପେନ୍ ହଉଛେ ନିକେ, କାଣା ଆଉ କହେମି ପୁରା। ଆଉ ତାପରେ ନିକେ ପୁରା ଆର୍ ସାଙ୍ଗେ ସାଙ୍ଗେ ପୁରା ଦାଏଁ ଦାଏଁ ଓଜନ ବଢ଼ି ଯାଉଛେ। କାଣା ଖାନା ଖାଉଛେ ଯେ ମୁଇଁ ବି ବୁଝି ନାଇଁ ପାରବାର୍। ଆଉ ଦେଖୁନ୍ ଆଜି, ଆଉ ଇହାଦେ କିଛି ବି ନି ଖାଏ, ରାତିର୍ ଖାନା ମୁଇଁ ସ୍କିପ୍ କରସି, ରାତିରେ ଖାଏନି, ତଥାପି ବି ପୁରା ଇଟା ଏନ୍ତା ଅବସ୍ଥା। ବେଲେ ହେଟା ମୁଇଁ ଆଜି ଦିଆଡ଼େ ମ୍ୟାଗି ବନେଇଦେଲି, ଇଶା ଖାଇଛେ, ତାର୍ ଏକ୍ଜାମ୍ ଚାଲୁଛେ, ସେ ପଢ଼ାପଢ଼ି କରୁଛେ, ମାମୁନ୍ର ଲାଗି ବି ଟିକେ ରଖିଦେଇଛେ। ବେଲେ ନିକେ ଚାଲୁନ୍ ଫିର୍ ରନ୍ଧା ବଢ଼ା କାଣା କାଣା ଫେର୍ କରି ଯିମୁ। ଇହାଦେ 7:30 ବାଜିଲାନ, ବାପା ତ ପୁରା 7:30, 8 ବାଜି ଗଲେ ଖାଇବାର୍ ଲାଗି ରେଡ଼ି। ବେଲେ ନିକେ ଜଲ୍ଦି ଟିକେ ରନ୍ଧା ବଢ଼ା କରବାକେ ପଡୁଛେ। ଆଉ କାଣା କି ଶୀତ୍ ଦିନ୍ ହେଇଗଲାନ କିନି, ଶୀତ୍ ଦିନ୍ ହେଇଗଲେ ନିକେ ଜଲ୍ଦି ଟିକେ ଟାଇମ୍ ଯାଏନି। 8 ବାଜି ଗଲେ ବହୁତ ରାତ୍ ବାଗି ଲାଗ୍ସି ନିକେ। ଖାଇ ଦେସନ୍ ନିକେ ସମକୁ ରଡ଼ି ରଡ଼ି ଅତା, ଏ ଖ, ଖ, ଖ ବୋଲିକିରି। ଆଉ 8 ବାଜେ ନୁ ହେଲେ କିଏ ଖାଏବା? ବେଲେ ତ ଚାଲିଛେ। ଆଉ ଏଟା କଫି, ବ୍ଲାକ୍ କଫି ଦେଖୁନ୍। ହଁ, ଆଉ ଗୁଟେ ଜିନିଷ୍ ମୋର୍ ଯେନ୍ଟା କି ଫ୍ୟାଟି ଲିଭର୍ ବାହାରିଛେ, ଫ୍ୟାଟି ଲିଭର୍ର ବେଷ୍ଟ ମେଡ଼ିସିନ୍ ବୋଲସନ୍, ବେଲେ ଖାନା ପିନା ଡାଏଟ୍ ହିଁ ସବୁ ଅଛି। ବେଲେ ଇଟା ମୋର୍ ଇ ପ୍ରୋବ୍ଲେମଟା ଇଟା ହେଲେ ଡାଏଟ୍ କାଣା କରମି? ଏତ୍କି ଏଟା କଫି ମଗେଇଛେଁ, ବ୍ଲାକ୍ କଫି ପିଇବାର୍ କଥା। ବେଲେ ମତେ ଏନ୍ତା ପାଉଚ୍ ବାଲା ହିଁ ଭଲ୍ ଲାଗ୍ସି। ଆର୍ ଯେନ୍ ବୋତଲ୍ ଆନ୍ଲେ କିନି, ବୋତଲ୍ ଆନ୍ଲେ ସେଟା ପୁରାପୁରି ମେଲ୍ଟ ହେଇଯିବା, ପାଏନ୍ ଟିକେ ପବନ୍ ପଶଲେ। ଏଇଟା ଗୁଟେ ଦେଇଦିଅ ଆର୍ ପିଇଦିଅ ଆରାମସେ। ବେଲେ ଏଇଟା ବେଷ୍ଟ ଅଛି। ବେଲେ ଇଶା ବି କେତେଲେ କେନ୍ତା ପିଇସି, ମାନେ ବି ପିଇସନ୍, ମୁଇଁ ବି ପିଇସି। ହେଥିର୍ ଲାଗି ଏତ୍କି ଟିକେ ବନାଇଛି, 50 ଟଙ୍କାଟା। ଇହାଦେ ହେଟା ଆନିଛି ଇଶା। ବେଲେ ରନ୍ଧା ବଢ଼ା କରିଯିମା ଆଉ। ଏଇଟା ମ୍ୟାଗି ବନେଇ ଦେଇଥିଲି, ଏଇଟା ମାମୁନ୍ର ଲାଗି ରଖିଦେଇଛେଁ, ଏଇଟା ଇଶା ଖାଇଲା। ଆଉ ସେ ଆସିଲେ ଖାଏବା। କରିକିନା ଏଇଟା ପଡ଼ିଛେ ତାଲି, ନି ରଖବାର୍ ତାଲି। ଗ୍ୟାସ୍ ଏଇଟା ସବୁ ସଫାସଫି କରିଥିଲି। ଆଜି ତ କିଛି ରନ୍ଧା ବଢ଼ା କିଛି କରିନି, ବେଲେ ସବୁ ସଫା।